ଜୁହାର। ୱେଲକମ୍ ଆଉ ଗୁଟେ ମୋର୍ ନୂଆ ମିନି ବ୍ଲଗ୍‌କେ। ଗାଁରେ ଥିଲା ବେଲେ ଦିନେ ସଖାଲୁ ସଖାଲୁ ଉଠିକିରି ଗାଁର୍ ଛକ୍‌କେ ଗଲି। ଗାଁର୍ ଛକେ ଜନେ ଜଟାଧାରୀ ବବାଟେ ବଇଥିଲେ। ବବାକେ ପଚାରଲି, "କାଣା କରୁଛ ବବା?" ବବା କହେଲେ, "ଇଟା ଭୋଲେ ବାବାର ପ୍ରସାଦ ବନଉଛେଁ।" ଇଆଡ଼େ ଦେଖୁନ୍, ଆମର୍ ଗାଁର୍ କିଛିଟା ଜ୍ଞାନୀ ଲୋକମାନେ ଦୁନିଆ ସାରାର୍ ନ୍ୟୁଜ୍ ଡିସ୍କସ୍ କରୁଛନ୍। ଆଉ ଅଲେଖ ଦାଦା ସଖାଲୁ କେତେଟେ କାମ୍ କରି ପକାଲେନ ଦେଖୁନ୍। ବବା ଟିକେ ତାଙ୍କର୍ ବିଷୟରେ ବତଉଥିଲେ, ସେ ଗୁଟେ ସବଜି ବେପାରୀ ଆନ୍। ସବଜି, ତାଙ୍କର୍ ଏଣ୍ଟିକ୍ ଗାଡ଼ିଟେ ଅଛେ, ହେ ଗାଡ଼ିରେ ବୁଲି ବୁଲି ସେ ସବଜି ବେପାରୀ କରସନ୍। ବବାକେ ପଚାରଲି, "ବବା, ବହିଟା କାଣା ରଖିଛ ତମର୍ ପାସେ?" ବବା କହେଲେ, "ଇଟା ଲିଙ୍ଗ ପୁରାଣ ଏ।" ସେ ସବୁବେଲେ ସେ ଲିଙ୍ଗ ପୁରାଣ ତାଙ୍କର୍ ପାଖେ ରଖିଥିସନ୍। ବବାର୍ ଏଣ୍ଟିକ୍ ଗାଡ଼ିଟା ଦେଖବେ କେଁ? ବବାର୍ ଏଣ୍ଟିକ୍ ଗାଡ଼ି ଦେଖୁନ୍, ଇଟା ତାଙ୍କର୍ ଏଣ୍ଟିକ୍ ଗାଡ଼ି ଏ। ସେ ସବୁବେଲେ ଇଟା ତାଙ୍କର୍ ପାସେ, ବହୁତ ପୁର୍ନା, 20 ବରଷ୍ ହେଲାନ ସେ ଗାଡ଼ି ସେ ତାଙ୍କର୍ ପାସେ ରଖିଛନ୍। ଆଉ ବବା ଇଟା ତାଙ୍କର୍ ସବୁ ଭୋଲେ ବାବାର ପ୍ରସାଦ ବନାବାର୍ ସାମଗ୍ରୀ ମାନେ ସବୁ ତାଙ୍କର୍ ପାଖ୍‌ସେ ରଖିଥିସନ୍। ଯେତେବେଲେ ଟିକେ ମନ୍ ଲାଗ୍‌ସି, କେନ୍ସିନ ବି ଟିକେ ଅଟ୍କିକରି ଟିକେ ଭୋଲେ ବାବାର ପ୍ରସାଦ ସେବନ କରସନ୍ ବନେଇକରି। ଦେଖୁନ୍, ଇଟା ହଉଛେ ତାର୍ ପ୍ରୋସିଜର୍। ଇଟାକେ କେନ୍ତା ବନା ହେସି ଆଉ କେନ୍ତା ସେବନ କରାହେସି ଯେ ଦେଖୁନ୍। ଇଟା ସଫା କରୁଛନ୍ ସେ ପହେଲା, ତାର୍ ପରେ ଭୋଲେ ବାବାର ପ୍ରସାଦକେ ହେଥିରେ ସେ ଭରବେ। ହେଥିରେ ଭରି ସାରଲା ପରେ ତାପରେ ତାକେ ସେବନ କରବେ। ଦେଖୁଛନ୍ ତ କେନ୍ତା ବନା ହେସି? କିନ୍ତୁ ଇଟା ନାଇଁ ନେବାର୍ କଥା, ଦେହର୍ ଲାଗି ଭଲ୍ ନୁହେଁ। ତ ମୁଇଁ ତ କାହାକେ ନାଇଁ କହେବାର୍ କି ଇଟା ନଉନ୍ ବୋଲିକି, ଗୁଟେ ଦେଖାଲି ଗୁଟେ ଦୃଶ୍ୟଟେ। ବବାକେ ଦେଖବେ ଏବେ କେନ୍ତା ସେ ତାକେ ସେବନ କରବେ ଯେ। ଏଟା କେନ୍ତା ଭୋଲେ ବାବା ଦେଖୁନ୍, ପହେଲା ଜୁହାର କଲେ ଭୋଲେ ବାବାକେ। ପହେଲା ଆଟେମ୍ପ୍ଟ ତ ତାଙ୍କର୍ ସଫଲ୍ ନାଇଁ ହେଲା, ଏବେ ଦେଖୁନ୍, ଏବେ କିନ୍ତୁ ଭଲସେ ସେ ନେଇ ପାରବେ। ବବା। ଦେଖ, ଇଟା ତାଙ୍କର୍ ଗାଡ଼ି। ଦେଖୁଛ ତ ଗାଡ଼ି? ଦେଖ, ବବା ପୁରା ଫୁଲ୍ ଷ୍ଟାଇଲରେ ବୁଲସନ୍ ପୁରା। ଦେଖ, ଗାଡ଼ି କେନ୍ତା ଷ୍ଟାର୍ଟ ହେସି ତାଙ୍କରଟା ଦେଖିଥ।